ତୁଇ ବହେନ ହେଲୋ କରବ। ଦେଖା, ହଁ, ଏଟା ମୋର ବହେନ, ଓ କନ୍ୟାର ମୋର ବହେନ। ଦେଖ, ସବେ ଲାଇକ୍ କରବ, ସବସ୍କ୍ରାଇବ୍ କରବ। ହଁ। ସମସ୍ତେ। ହଁ, ଠିକ୍ ଅଛେ, ମୋର ବହେନ ଠିକ୍ କହୁଛେ ନା। ତ ସମସ୍ତେ ଲାଇକ୍ କରବ, ସବସ୍କ୍ରାଇବ୍ କରବ। ଆର ସମସ୍ତେ ଖାଇ ବସିଛନ୍, ଦେଖ। ଦେଖ। ହ୍ୟାଲୋ, ହାଏ, ବାଏ, ଦେଖ, ଏଟା ମୋର୍ ଝି। ଦେଖ, ଆମେ ଭୁଜି ଖାଉଛୁ ସବେ। ସବେ ଭୁଜି ଖାଉଛୁ, ବନ୍ଧୁ ତ। ସବେ ଭୁଜି ଖାଉଛୁ। ଟାଟା କରୁଛୁ, ଟାଟା କରୁଛୁ। ଟାଟା, ଦେଖ। ହ୍ୟାଲୋ ଭାଇମାନେ, ଜୁହାର, ଜୟ ମା ସମଲେଇ। ୱେଲକମ୍ କରୁଛେଁ ଆଉ ଗୁଟେ ନୂଆ ଫ୍ରେଶ୍ ଭିଡ଼ିଓକେ। ଆଉ ଭିଡ଼ିଓଟା ଆଜି ଦେଖମା, ଆମେ ଏକ୍ସିଆଗଡ଼ ଯାଉଛୁଁ ଭାଲୁପତ୍ରା। ଆଉ ସେ ଭାଲୁପତ୍ରାରେ ଆମେ କେନ୍ତା କେନ୍ତା ଏକ୍ସିଆ ଫେକ୍ସିଆ କରମୁ, ମୁଇଁ ସବୁ ଦେଖାମି। ଏଇଟା ଦେଖୁନ୍, ଆମର୍ ପରିବାର ସବୁ ବାହାରି ସାରିଲେନ। ସିଆଡ଼େ ଦେଖୁ, ଟେମ୍ପୁ ଆଡ଼େ ବି ଲୋକ୍, ଆମର୍ ନନୀ ମାନେ ସବୁ ସାମାନ ସବୁ ନେଇକି ଆଇଲେନ। ଆଉ ଦେଖୁନ୍, ଆଉ ଏଇଟା ଆମେ ସବୁ ବାହାରି ସାରିଲୁନ, ଟିକେ ଲେଟ୍ ହେଇଗଲାନ ଯିବାଟା। ସିଆଡ଼େ ଭଞ୍ଜା ଆଡ଼େ ବି ଫୋନ୍ ଫୁନା କଲେନ, ବୋଇଲେ ଆମେ ଏଇଟା ବାହାରିକି ଯାଉଛୁ। ଆଉ ଭିଡ଼ିଓଟା ମିସ୍ ନାଇଁ କରିବେ, ଲାଷ୍ଟ ଯାକେ ଦେଖିବେ, ବହୁତ ବଢ଼ିଆ ଲାଗ୍ବା। ମୁଇଁ ଚେଷ୍ଟା କରିମି ଭଲସେ ବନାବାର୍ ଲାଗି। ଆରୁ ଭିଡ଼ିଓଟା ଯଦି ବଢ଼ିଆ ଲାଗ୍ବା ବୋଇଲେ ଲାଇକ୍ ସବସ୍କ୍ରାଇବ୍ କରବାଟା ବିଲକୁଲ ନାଇଁ ଭୁଲବେ। ଆଉ କାଣା କହେମି, ଆଗକେ ଯେଉଁ ଭିଡ଼ିଓଟା ଆଗକେ ବଢ଼ାମା, ଆରୁ let's go, ଯେଉଁ ଆଗକେ ବଢ଼ାମା। ଆଉ ଭିଡ଼ିଓଟା କେନ୍ତା ଲାଗ୍ବା ଯେ କହେବେ, କମେଣ୍ଟ ବି କରବେ, ସେୟାର ବି କରବେ। ଆଉ ଏଇଟା ଆମେ ପରିବାର ଦେଖ, ଆମେ ଯାଉଛୁ। ଏଇଟା ଆମେ ଘୋସରା ଜଷ୍ଟ ଦେଖିଛୁ। ବାଟ ଘାଟ ତ ଅଛି ଏନ୍ତା, ବୋଇଲେ ଏଟା ଗୁଟେ ପ୍ୟାସେଞ୍ଜର। ହାଁ? ବୁର୍ଲା ବେଲେ ହେଟା ବଡ଼ ଚୌକ ଯାକ ଯିମି। ଏଟା ପ୍ୟାସେଞ୍ଜର ଗୁଟେ ପଚରଉଥିଲା। ଆଉ ଆମେ ତ ଯାଉଛୁ ଜିରୋ ପଏଣ୍ଟ ଆଡ଼େ କିରି ଯିମୁ। ଆଉ ଜିରୋ ପଏଣ୍ଟ ଆଡ଼େ ଗଲେ ଟିକେ ଭିଡ଼ିଓ ବନାମା। ଆଉ ଆମେ ଏଇଟା ହୀରାକୁଦ ଡ୍ୟାମ୍ ବାଟୁ କରି ଆସୁଛୁ, ଜିରୋ ପଏଣ୍ଟକେ ଡେଗଲୁନ। ଆଉ ଏଇଟା ଦେଖ, ପରିବାର ସବୁ ବଇଛନ୍। ଆଉ ମୁଇଁ ଟିକେ ତମକେ ଦେଖଉଛେଁ, ଆମର୍ ଡ୍ୟାମ୍ ଆଡ଼େ କେତେ ଶୁଖିଗଲାନ। ଦେଖ ଆମର୍ ଡ୍ୟାମ୍, ଦେଖ, ଡ୍ୟାମ୍ ଆମର୍ ଟିକେ ଶୁଖିଗଲାନ। ଆରୁ ଆମେ ଏଇ ବାଟେ ଯିମା। ଏଇଟା ଦେଖୁନ୍, ବାଟେ ଦେଖୁଛେଁ, ଇଆଡ଼ୁ ଯିମା ସିଧା, ଆମେ ସିଧା ବରଗଡ଼ କେନାଲ୍ ଉତରମା। ଆର୍ ଉତରିକି ଫେର୍ କେନାଲ୍, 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 କେନାଲ୍ ଯାଇକିରି ଆମେ ସିଧା ଯିମା ଆମେ ଭାଲୁପତ୍ରା। ଆଉ ଚାଲୁନ୍ ଆଗକେ ଯିମା। ଆର୍ ଏଇଟା ଆମର୍ ଡ୍ୟାମ୍ ଜାଗାଟେ ମୁଇଁ ଟିକେ ଦେଖେଇ ଦଉଛେଁ। ଦେଖୁନ୍, ଏଇଟା ଆମର୍ ଡ୍ୟାମ୍ ପୁରା ଶୁଖିଗଲାନ, ହୀରାକୁଦ ଡ୍ୟାମ୍। ଏଇଟା ଜିରୋ ପଏଣ୍ଟ, ଜଷ୍ଟ ଆମେ 1 କିଲୋମିଟର ଆଗକେ ଆଇଲୁନ। ଏଇଟା ପରିବାର ଆମର ବସିଛନ୍। ତ ଯାଉଁ, ଆଗକେ ଯାଉଁ। ଏଇଟା ଦେଖୁନ୍, ଆମେ ଏଇଟା ଡ୍ୟାମ୍ ଉପରେ ଯାଉଛୁଁ। ଦେଖଉଛେଁ, ଆମର୍ ଡ୍ୟାମ୍ର ନଜାରା ଟିକେ ଦେଖ। ଶୁଖିଗଲାନ ଡ୍ୟାମ୍ଟା। ଏଇଟା ଆମେ ପଛେ ଆମେ ବରଗଡ଼ କେନାଲ୍ ପାର୍ ଆଇଲୁନ। ବରଗଡ଼ କେନାଲ୍ ଉତରିକିରା ଆଉ ଗୋଟେ ବରଗଡ଼ କେନାଲ୍ କରୁ, ସେ କେନାଲ୍ ଯିମା। ଏଇଟା ଆମର ଡ୍ୟାମ୍। ଏଇଟା ରାସ୍ତାଟା ଦେଖ, ଆର୍ ଦୁଇ ସାଇଡ୍ ଦେଖ। ଏଇଟା ଆମର ତଲେ ଗୋଟେ ବି ରାସ୍ତା ଅଛି, ଯେନ୍ଟାକି ନୂଆ ବରଗଡ଼ ପିକନିକ୍ କରୁଛି ତଲେ ରୋଡ଼େ। ସବୁ ବହି ଦେଖ, ତଲେ ତଲେ। ଆର୍ ଏଇଟା ହଉଛି ମେନ୍ ରୋଡ଼ଟା ଆମର। ଗାଡ଼ି ମଟର ଆଉଛି ଯାଉଛି ଦେଖ। ଆଉ ଡ୍ୟାମ୍ଟା ଖାସ୍ କରି ଦେଖ ବୋଲେ ପୁରା ଶୁଖି ଯାଇଛେ ଦେଖ, ଖରା ମାସେ। ଆଉ ଚାଲୁନ୍ ଆଗକେ ଯିମା। ଆର୍ ଏଇଟା ଦେଖ, ଆମର ପରିବାର କେନ୍ତା ବସିଛନ୍, ଏଇଟା ବହି ବସି କରୁଛନ୍। ଆର୍ ଆମେ ଏଇଟା ଯାଉଛୁ। ଭଲସେ ଭିଡ଼ିଓ ବନେଇ ନାଇଁ ହେବା। ଏଇଟା ଦେଖ, ଏଇଟା ଆମେ ଗାଡ଼ି ଚଲେଇ ଚଲେଇକିରି ମାନେ ଭିଡ଼ିଓ ଟିକେ ବନଉଛେଁ। ଦେଖ, ଏଇଟା ଆମର ମ୍ୟାଡ଼ାମ୍ ମୁହଁ ଫୁଲେଇକିରି ବଇଛେ, ଟିକେ ଦେଖିଦିଅ। ଆଉ ଇଆଡ଼େ ଆମର ବାବୁ ଅଛି, ହ୍ୟାଲୋ କରିଦିଅ ଏଇଟା। ଏଇଟା ଆମର ସାଙ୍ଗମାନେ ଅଛନ୍। ଆର୍ ଏଇଟା ଆମେ ଯାଉଛୁ। ଆର୍ ଏଇଟା ଆମେ ଦେଖ, ଗାଁ ଗାଁକେ ପହଞ୍ଚିଲା ବାଦ ଇଟା ସେ ମୋର୍ ନାତେନ୍ ଛୁଆର ଏକ୍ସିଆ କରବାକେ ଚାହୁଁଛେଁ। ଆର୍ ଇଟା ଦେଖ, ସେଟା ସବୁ କରି ବସଲେ ନ ସଜ ବତାର, ଇଟା ଆମେ ସମସ୍ତେ ବସିଛୁଁ। ଇଆଡ଼େ ଦେଖ, ଇଟା ମୋର୍ ଭଞ୍ଜା, ମୋର୍ ଭଞ୍ଜା ସହ ବସିଛୁଁ। ଇଆଡ଼େ ଆମର ରନ୍ଧା ବଢ଼ା ଚାଲିଛେ। ଆଉ ଇଟା ଆଉ ଟିକେ ଟାଇମ୍ ଲାଗ୍ବା, ତାପରେ ଇନ ନାଁ ଗାଁ ଦିଆ ଦୁଇ ଚାଲବା ଆମର୍। ଆର୍ ଇଟା ଭିଡ଼ ଭାଡ଼ ହେବା। ଇଆଡ଼େ ଲୋକ୍ ନାଇଁ ହେତ୍କି, ସିଆଡ଼େ ଅଛନ୍। ଆର୍ ଆମର ଲୋକ୍ ବାକ୍ ତ ସେ ଫାଲେ ବଇଛନ୍, ଏଟା ଆମେ ପଛଆଡ଼େ ବାରିଆଡ଼େ ବସିଛୁଁ। ଆର୍ ଇଟା ବସି ଆସ। ଟିକେ ଆଗକେ ଆଗକେ ଦେଖମା କେନ୍ତା ହେବା। ଆଉ ଏଟା ସବୁ ସୁବିଧା ମାନେ କଲେ ନ ଦେଖୁନ୍। ବୁଆର ସିଂ ବୋଲେ ହେଲେ କାଁ ହେଲା, ଆମର ଭୋଟ ନୁହେଁ। ଆର ବାଲକେ ପଲା। ଇଆଡ଼େ ଯାଏ ନା ଛାଡ଼। ଇଆଡ଼େ ଛାଡ଼ ନା ହୋ ସବୁ। ସେ କହୁଛି ତୋର କଥା। ଶୁଣୁଛୁ ମୋର କଥା? ଏ ସିମରନ, ଏ ସିମରନ। ଆରେ ଇଟା ନା ଦିଆ ଦି ସରଲା ବାଦ ଖାନା ପିନା ଆରମ୍ଭ କରାହେଲାନ। ଏଟା ଦେଖୁନ୍, ମୁଇଁ ଦେଖୁଛେଁ। ସମସ୍ତେ ବସିଛନ୍। ସବୁଆଡ଼େ ବସିଛନ୍, ଖାନା ପିନା କରୁଛନ୍। ଡାଲି ଖାଇବ ନା? ଡାଲି ଖାଇବା। ଏଟା ସମସ୍ତେ ବସିଛନ୍। ହ୍ୟାଲୋ ହାଏ, ଦେଖ ଭୁଜି ଖାଉଛୁ ବୋଲ। ଏ ଛୁଆମାନେ କର, ତୁମର ଭିଡିଓ କରୁଛି ଦେଖ। ଏଇଟା ହେଇଛି ବାଲୁପତ୍ରା, ଏଇଟା ଏକ୍ସିଆ ସରଲା ବାଦ ଆମେ ଏବେ ବାହାରଲୁ ଯିବାର ଲାଗି। ଏଟା ଆମର ଭଞ୍ଜା ମତେ ପଡ଼ିଛି, ଆର୍ ଭଞ୍ଜା ମତେ ଗାଲି ଦଉଛନ୍ ନାଇଁ ଯାଅ ବୋଲି। ଫିର୍ ବି ଏଇଟା ଆମେ ନାଇଁ ମାନବାର, ଆମେ ବାହାରି ଯାଇ ଯାଉଛୁଁ। ନେଟ୍ ବି ଭଲ୍ ନାଇଁନ, ଆର୍ ଟାଇମ୍ ବି ହେଇଗଲାନ ବୋଲେ ଆମେ ବାହାରି। ଏଇଟା ଦେଖ, ଗାଡ଼ି ଷ୍ଟାର୍ଟ କଲୁ। ଆର୍ ସିଆଡ଼େ ଆମର ଲୋକ୍ ବାକ୍ ସବୁ ଅଛନ୍, ଟିକେ ଦେଖିବେ। ଆର୍ ଆମେ ବାହାରି ଯିବାର ଲାଗି। ଇଆଡ଼େ ତାଙ୍କର ଲୋକ୍ ବାକ୍ ସବୁ ଅଛନ୍, ଆମେ ଏଇଟା ବାହାରି ପଡଲୁ ଯିବାର ଲାଗି। ସବୁ ଗଲା ବେଲେ ସେଟା ପୁରା ଭଲ୍ ଭାଲ୍ ସେ ହେଲା। ଆଉ ସବୁ ଲୋକ୍ ବାକ୍ ସବୁ ଟିକେ ଟିକେ ଚଲାଲେ। ଆମେ ବି ଏଇଟା ବାହାରିଛୁ ଯିବାର ଲାଗି।